ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ରଞ୍ଜୁ ସମ୍ବଲପୁରୀ ଚ୍ୟାନେଲ୍‌କେ ଆପଣମାନଙ୍କୁ ସ୍ୱାଗତ କରୁଛେ। ଆଶା କରୁଛେ ଆପଣମାନେ ବହୁତ ବଢ଼ିଆ ନିଜ ନିଜର ଘରମାନକୁ ଥିବେ। ତ ଫ୍ରେଣ୍ଡସ୍ ମାନେ, ଫେର୍ ଗୁଟେ ନ୍ୟୁ ଇଣ୍ଟରେଷ୍ଟିଂ ବ୍ଲଗ୍‌ଟେ ଆଜି ଷ୍ଟାର୍ଟ କର୍ମା। ଆଉ ଆପଣମାନେ ଦେଖି ସାରିଲେନ ଟାଇଟେଲ୍‌ରେ, ଆଜି ହଉଛେ ଆମର ମ୍ୟାରେଜ୍ ଆନିଭର୍ସରୀ। କିନ୍ତୁ ଦୁଃଖର କଥା, ଆଜ୍ଞା ଗଲେନ ଡ୍ୟୁଟି। 6-2 ଡ୍ୟୁଟି ତାଙ୍କର, ଆଉ ସେ ଆସୁ ଆସୁ 3ଟା। ମାନେ ଆଜି ଏକଲା ବି ଖାଇମି, ଏକଲା ଏକଲା ଇହାଛେନ୍ ଥିମୁ, କିଛି ଏନ୍ଜୟ ନାଇଁନ। ଆଉ ଦେଖୁନ୍ ଇଭିନିଂରେ କାଣା ହଉଛେ ଯେ। ଆଉ ମନ୍ଦିର ତ ଆମେ ଯାଇ ନାଇଁ ପାରୁ, ଜାନିଛନ୍। ଆଉ 2 ମାସ ଅଟକିମା, ତାରପରେ ଫେର୍ ମନ୍ଦିର ବୁଲି ବୁଲା ଯାଇପାରମୁ। ଆଉ ଦେଖୁନ୍, ସକାଲୁ ସକାଲୁ ମୁଇଁ ଚାହା ବନଉଛେଁ, ମନ ଦୁଃଖ କରିକିରି ଅଛେଁ ବୋଲୁନ୍ ତ। ଆଉ ଆଜ୍ଞା କାଣା ଗିଫ୍ଟ ଦେବେ ଯେ ବି ୱେଟ୍ କରିଛେଁ। ତ ଆପଣମାନେ ବି ୱେଟ୍ କରିଥାଉନ୍, ଭିଡ଼ିଓ ଲାଷ୍ଟ ତକ୍ ଦେଖିବେ କାଣା କାଣା ଗିଫ୍ଟ ଦେବେ ଯେ। ତ ପହଲା ଯାଉନ୍, ଆନିଭର୍ସରୀ ଦିନ ସକାଲୁ ସକାଲୁ ମନଟା ଦୁଃଖ ନା କରି କରି ଗରମ ଗରମ ଚାହା ନୁ ହିଁ ଷ୍ଟାର୍ଟ କର୍ମା, ଆଉ ଚାହାଟା ପିଇକିରି ମାଇଣ୍ଡଟାକେ ଟିକେ ଫ୍ରେଶ୍ କରିଦେମା। ଟାଇମ୍ ଇହାଛେନ୍‌କା 8 ବାଜିଛେ ଫ୍ରେଣ୍ଡସ୍ ମାନେ, ଆଉ ଲାଇନ୍‌ଟା ବି ପଲେଇଗଲାନ। ତ ଦେଖୁନ୍, ମୁଇଁ ରନ୍ଧାବଢ଼ା ଷ୍ଟାର୍ଟ କଲିନ। ତ କେନ୍‌କେ ଯିବାର ଅଛେ ମୋର୍ ଯେ ଏତେ ହରବରରେ ମୁଇଁ ରାନ୍ଧୁଛେ? ଇଆଡ଼େ ମୋର୍ ଭାତ ବସିଛେ, ଇଆଡ଼େ ବସିଛେ ମୋର୍ ଆମ୍ବିଲା, ଯେନ୍ଟାକି ମୁଇଁ ଇଣ୍ଡକ୍ସନ୍‌ରେ ବସେଇଥିଲି, ଲାଇନ୍‌ଟା ପଲେଇଗଲା ଏବେକା। ତ କାଲି ବଜାରରୁ ଅଣା ହେଇଛେ ବନ୍ଧାକୋବି, ତ ଯାଉଁ ଇହାନି ଫେର୍ ବନ୍ଧାକୋବି କାଟ୍ମା ଆଉ ବନ୍ଧାକୋବି ସନ୍ତୁଳା ବନାମା, ମାନେ ଆମ୍ବିଲା ଆଉ ବନ୍ଧାକୋବି ସନ୍ତୁଳା ବନେଇକିରି ମତେ ବାହାରିକି ଯିବାର ଅଛେ। ଆଉ 3ରୁ 4ଟା ମିଟିଂ ଅଛେ। ତ ଦେଖୁନ୍, ଆନିଭର୍ସରୀ ଦିନ ବୁଲା କେନ୍ଦରା ବାହାରେ ବାହାରେ ବୋଧେ ଏନ୍ତା ସରିଯିବା ମିଟିଂରେ। ତ ଇଭିନିଂରେ ଆବାର, ମାନେ ଇଭିନିଂରେ ଆଇଲେ ଆଉ ଫେର୍ କାଣା ପ୍ରୋଗ୍ରାମ୍ ଅଛେ ଯେ ଦେଖମା। ଆପଣମାନେ କଣ୍ଟିନ୍ୟୁ ଭିଡ଼ିଓରେ ଯୋଡ଼ି ରହିଥାନ୍। ମୁଇଁ ମୋର୍ କାମ ଦାମ ସବୁ ସାରିକିରି ଆଉ 10ରୁ 10:30 ତକ୍ ମତେ ବାହାରିକିରି ଯିବାର ଅଛେ। କେନ୍‌କେ ଯିମା, କାଇଁ ଯିମା, ସବୁ ଭିଡ଼ିଓରେ ଆପଣମାନେ ଦେଖିବେ, ଟିକେ ଟିକେ ଦେଖାମି। ଯଦି ଆପଣମାନଙ୍କର ପସନ୍ଦ ଆସବା, ତାହେଲେ ଭିଡ଼ିଓଟା କଣ୍ଟିନ୍ୟୁ କରିଥିବେ। ଆଶା କରୁଛେଁ ମୋର୍ ସବୁ ଭିଉଅର୍ସ ମାନେ, ମୋର୍ ସବୁ ସବସ୍କ୍ରାଇବର ମାନେ ମତେ ସପୋର୍ଟ କରବେ ବୋଲିକରି। ତ ଯାଉଁ ଫ୍ରେଣ୍ଡସ୍ ମାନେ, କଟାକଟି ଟିକେ ସବୁ କରିଦେସି। ବନ୍ଧାକୋବି କାଟବାଟା କେତେ ଟାଇମ୍ ଲାଗ୍ସି ଜାନିଛନ୍ ଆପଣମାନେ। ବନ୍ଧାକୋବି ଟିକେ କାଟମା। ଆଉ ମେଘୁଆ ମେଘୁଆ ପାଗ ବି କରିଛେ, ଦେଖୁନ୍, କୁହୁଡ଼ିଆ କରିଛେ କି ଇଟା ମେଘୁଆ କରିଛେ, ଜଣା ନା ପଡ଼ବା। ଆଉ ବୋଧେ ଖରା ହେବା, ସୂର୍ଯ୍ୟ ଦେବତା ବି ଆସି ବସିଲେନ। ଆଉ ବେଶୀ କଥାବାର୍ତ୍ତା ନା ହଉ, ଯାଉଁ କଟାକଟି କରିଦେମା ଜଲ୍ଦି ଜଲ୍ଦି। ଦେଖୁନ୍ ଫ୍ରେଣ୍ଡସ୍ ମାନେ, ଟାଇମ୍ ହେଇଗଲାନ ଇହାଛେନ୍‌କା 11 ବାଜିକିରି 50 ମିନିଟ୍। ଆଉ ଖାନା ପିନା ସାରିକିରି, ରୋଷେଇ ବାସ ସାରିକିରି ମୁଇଁ ଇଟା ବାହାରି ପଡ଼ିଲିନ ମିଟିଂକେ। ଆଉ ନାଇଁ ଯା ବୋଲିଥିଲି, କାଲିର ଭିଡ଼ିଓ କହିଥିଲି, କିନ୍ତୁ ଆଜି ଯିବାର୍‌କେ ପଡ଼ଲା, ଯେହେତୁ ତିନିଟା ମିଟିଂ ହେଇଛେ। ଆଉ ଶିଲା ମ୍ୟାଡ଼ାମ୍ ଘରେ ଆଉଛନ୍, ଆଜ୍ଞା ତ ନାଇନ ବେଲେ ସେମାନେ ନେଇ ଆସୁଛନ୍। ତାକର୍ ସାଙ୍ଗେ ଯିମା ଇହାଛେନ୍‌କା। ଆଉ କେନ୍ କେନ୍‌କେ ଯିମା ଯେ ଆପଣମାନେ ଜୁଡ଼ି ରହିଥାଉନ୍, ଭିଡ଼ିଓରେ ଦେଖିବେ। ଫାଇନାଲି ଆମେ ପହଞ୍ଚିଗଲୁ ପ୍ରଜ୍ଞା ଶିଶୁ ଉଚ୍ଚ ବିଦ୍ୟାଳୟ ତୁଲଣ୍ଡି ନିକେ। କିନ୍ତୁ ବଡ଼ ଦୁଃଖର କଥା, ଆମର୍ ନୂଆ ଡ୍ରାଇଭର ଆଜ୍ଞା ବୁଲେଇ କିନ୍ଦ୍ରେଇ କରି 20 କିଲୋମିଟର ଆମକୁ ବୁଲାଲେ ଆଉ ନେଇଛନ୍ ଗୁଟେ ଅଲଗା ବାଟେ। ତ ଆମେ ପହଞ୍ଚିଲୁ 1:30 ବଜେ, ମାନେ ଲେଟ୍‌ରେ ପହଞ୍ଚିଲୁ। ଆଉ ମ୍ୟାଡ଼ାମ୍ ବି କହିଥିଲେ ଫୋନ୍ କରିକରି କି 12ଟା ଭିତରେ ପହଞ୍ଚ ବୋଲିକରି। 12ଟା ଆଗରୁ ତ ଆମେ ବାହାରିଛୁ, 12ଟା ଭିତରେ ପହଞ୍ଚିମୁ କେନାଡ଼ୁ, କାଁ କରି ବେଲେ ଖାଇ ଚୁଟି ହେଇଯିବା। ଆଉ ସେତ୍କି ଭିତରେ ମିଟିଂଟା ସାରିଲେ ଯେ କି ତାଙ୍କର ବି ଆଉ ଦୁଇ ତିନିଟା ମିଟିଂ ଥିଲା। ଫିର୍ ଆମର୍ ବି ଗୁଟେ କଲେଜ୍ ନିକେ ଯିବାର ଥିଲା, ଟାଇମ୍ ଦିଆହେଇଛେ, ଫିର୍ ଆଉ ଗୁଟେ ଆଶ୍ରମ ନିକେ ଯିବାର ଅଛେ, ଟାଇମ୍ ଦିଆହେଇଛେ, ଫିର୍ ଆଉ ଗୁଟେ ଗାଁ ନୁ ଟାଇମ୍ ଦିଆହେଇଛେ। ମାନେ ଚାରିଟା ମିଟିଂ ଆଟେଣ୍ଡ କରବାର ଅଛେ। ଇନୁ ସେ ଆମର୍ ଲେଟ୍ ହେଇଗଲା, ତ ଆମର୍ ମନ ଭିତରେ ସେଟା ଗୁଟେ ଘବରାହଟ ଥିଲା। ତ ସବୁ ନିକେ ଯାଇ ପାରମା ନା ପାରମା, ସେଟା ତ ଭିଡ଼ିଓରେ ଦେଖିବେ ଆପଣମାନେ। କିନ୍ତୁ ପହଲା ଯାଉଁ ସ୍କୁଲ ଭିତରକେ ଢୁକମା। ଇହାନ୍ ତ ସ୍କୁଲ ମାନେ ମନ ମୋହି ନଉଛେ ଫ୍ରେଣ୍ଡସ୍ ମାନେ, ଯେନ୍ଟା କି 5Tଙ୍କର କମାଲ ଏଇଟା ବୋଲମି ମୁଇଁ, ସରକାରଙ୍କର କମାଲ ଏ। ବହୁତ ସୁନ୍ଦର ଗଭର୍ନମେଣ୍ଟ ସ୍କୁଲ ମାନେ ହେନି ସଜା ହେଇଛେ। ପାଠରେ ଏନ୍ତା ମନ ଦେବେ ବେଲେ ଛୁଆମାନେ ବହୁତ ବଢ଼ିଆ ହେବା। ଯେନ୍ତା ସ୍କୁଲ ସଜଉଛନ୍ ସରକାର ଯେ, ଦେଖୁନ୍ କେତେ ସୁନ୍ଦର ଲାଗୁଛେ ଯେ। ଏନ୍ତା ଆମର୍ ବେଲେ ଥାଇ ନାଇଁ। ଆମର୍ ବେଲେ ତ ଏଇଟା ସବୁ ସପନ ଥିଲା। ଆମର୍ ବେଲେ ତ ଆମେ ଲଟା ଘିଚି ଘିଚି ପାଠ ପଢୁଥିଲୁ। ଶନିବାର ଦିନ ହେଲା ବେଲେ ଲଟା ଘିଚା ଚାଲୁଥିଲା ପ୍ରୋଗ୍ରାମ। ଆର୍ କ୍ଲାସରୁମ୍ ମାନେ ଦେଖ, କ୍ଲାସରୁମ୍ ମାନକୁ କେଡ଼େ କେଡ଼େ ତାର୍ ମାନେ LED ଲାଗିଛେ, କେନ୍ତା ବ୍ଲାକ୍ ବୋର୍ଡ ଲାଗିଛେ, କେତେ ସୁନ୍ଦର ଲାଗୁଛେ। ସମସ୍ତେ ଏଇଟା କଥା ହଉଥିଲୁ, କାଶ ଆମର୍ ବେଲେ ଏନ୍ତା ଥିତା ବୋଲିକରି। ଆମର୍ ବେଲେ ତ ଯେନ୍ ଦିନ ବର୍ଷା ସିଜନ୍ ହୁଏ ଛୁଟି ହେଇଯାଏ, କାଁ କରି ବେଲେ ସବୁ ନୁ ପାଏନ୍ ଗଲୁଥିବା, ଖପର ଘର ଯାହିଁ ଦେଖବ ଉଦା। ଆଉ ଏଛେନ୍କା ଦେଖୁନ୍ ଚକାଚକ୍ ପୁରା ସ୍କୁଲ ହେଇଯାଇଛେ। ଆଉ ବହୁତ ସୁନ୍ଦର ଛୁଆମାନେ ବି ପାଠ ପଢୁଥିବେ ବୋଲି ଆଶା ବି କର୍ମା, ଯେହେତୁ ସରକାର ଏତେ ସାରା ସୁବିଧା ଦଉଛନ୍, ଏତେ ସୁନ୍ଦର ସୁନ୍ଦର ନୂଆ ନୂଆ ଜିନିଷ ସ୍କୁଲ ମାନକୁ ଆସୁଛେ। ଦେଖୁନ୍, ଆଉ ଗୁଟେ ରୁମ୍‌ରେ ଆମେ ଯାଇକି ଦେଖିଲୁ ବେଲେ କମ୍ପ୍ୟୁଟର ପୁରା ଲାଇନ୍ ବାଇ ଲାଇନ୍ ଥୁଆ ହେଇଛେ। ଇଟା ତ ଆମର୍ ସପନ ଥି ବି ନା ଆସୁଥାଇ ଇ କମ୍ପ୍ୟୁଟରଟା। ଲେକିନ୍ ଦେଖୁନ୍, ଇହାଛେନ୍ ଗ୍ରୀନ୍ ଗ୍ରୀନ୍, ଗ୍ରୀନ୍ ଆଉ ହ୍ୱାଇଟ୍‌ର ବଢ଼ିଆ କମ୍ବିନେସନ୍ ହେଇଛେ, ଯେନ୍ଟା କି ଆମର ବିଜେଡି ସରକାରର ଗ୍ରୀନ୍ ଏ, ତ ହେଥିଲାଗି ସବୁଆଡ଼େ ଗ୍ରୀନ୍ ଗ୍ରୀନ୍ କରାହଉଛେ। ବହୁତ ସୁନ୍ଦର ଲାଗୁଛେ। କ୍ଲାସରୁମ୍‌କେ ଢୁକିଯିବ କି କମ୍ପ୍ୟୁଟର ରୁମ୍‌କେ ଢୁକିଯିବ ନା, ପୁରା ଆରାମ ଲାଗୁଛେ। ଆମର୍ ମ୍ୟାଡ଼ାମ୍ ଟିକେ ଯାଇକିରି କମ୍ପ୍ୟୁଟର ନୁ ଟିକେ ଲାଗି ଦଉଛନ୍, କେନ୍ତା ପଢୁଥିବେ ଛୁଆମାନେ। ଏନ୍ତା କାଶ ଆମର୍ ବେଲେ ଥିତା ବୋଲି ସଭେ ଇଟା କଥାବାର୍ତ୍ତା ହଉଛୁ। ଆମର୍ ବେଲେ ତ ଆମେ କେତେ ଦୁଃଖେ ପାଠ ପଢିଛୁ ଯେ ଆପଣମାନେ ବି ଜଣା ଅଛେ। ତାରପରେ ଇନୁ ମିଟିଂ ସରଲା କି ଆମେ ପହଞ୍ଚି ଗଲୁ ଇଟା ଗୁଟେ ଆଶ୍ରମ ସ୍କୁଲ ନିକେ, ଯେନ୍ଟା କି ନାଁ ହଉଛେ ବିଜୟପଲ୍ଲୀ, ଯେନ୍ଟା ଗେଟ୍‌ରେ ମୁଇଁ ସୁଟିଂ କରି ନା ପାରଲି। ଇନୁ ହିଁ କଲେଜଟା ଥିଲା, ଯେନ୍ଟା କି ଆମେ ପହଞ୍ଚିଲୁ କି କଲେଜ ଜଷ୍ଟ ଛୁଟି ହେଇଥିଲା। ସେମାନେ ଆମକୁ 2 ଦିନର ଡେଟ୍ ଦେଇଛନ୍, ଫେର୍ ଆସି ପାରବେ କା ବୋଲିକରି। ଦେଖମା, ଯଦି ସମ୍ଭବ ହେବା ଯାଇପାରମା ବୋଲି। କହିକରି ଆଇଛୁଁ ସେନୁ। ତ ସେମାନେ ବି ବହୁତ ଦୁଃଖ ପ୍ରକାଶ କଲେ କି ଲେଟ୍ ହେଇଗଲା ବୋଲିକରି। ଆର୍ ଲେଟ୍ ହେଇଥିଲା ଆମର୍, ସେ ସ୍କୁଲନୁ ଯେହେତୁ ଲେଟ୍ ହେଲା ବେଲେ କଲେଜ ଟାଇମ୍ରେ ତ ପହଞ୍ଚି ନାଇଁ ହେଲା, ତ ଆମେ ଆସିଛୁ ବିଜୟପଲ୍ଲୀ। ଇ ସ୍କୁଲଟା ବି ବହୁତ ବଢ଼ିଆ ହେଇଛେ, ଇଟା ହଉଛେ ଆଶ୍ରମ ସ୍କୁଲ। ଆଉ ଇନୁ ବି ବହୁତ ଝିଅମାନେ ଅଛନ୍, ତ ଯାଉଁ ଇନୁ ବି ମିଟିଂଟା ସାରମା। ଇନୁ ବି ଯେନ୍ ମିଟିଂଟା କଲୁ ବହୁତ ବଢ଼ିଆ ହେଲା, ସେ ସ୍କୁଲରେ ବି ମିଟିଂଟା ବହୁତ ବଢ଼ିଆ ହେଲା। ମ୍ୟାଡ଼ାମ୍ ବି ବହୁତ ସପୋର୍ଟ କଲେ ସେନୁ, ଇନୁ ବି ସପୋର୍ଟ କରବେ ବୋଲି ଆଶା କର୍ମା। ଆଉ ଧୀରେ ଧୀରେ କରି ପଶମା ହେନି ଭିତରକେ। ଇନୁ ବି ସବୁ ଛୁଆ ଆସିଗଲେନ। ଦେଖୁନ୍, ଦେଖୁନ୍ କେତେ ସାରା ଫ୍ୟାନ୍ ଲାଗିଛେ, କେତେ ସୁନ୍ଦର କ୍ଲାସରୁମ୍ରେ ଛୁଆମାନେ ଯେତେବେଲେ ବସି ପଡ଼ିଛନ୍ ନା, କେତେ ସୁନ୍ଦର ଦେଖାଯାଉଛନ୍। କିନ୍ତୁ କାଁ କରବେ, ଆମର୍ ବ୍ୟାନରଟା କେନ୍ସିନୁ ଲାଗି ନା ପାରବାର୍। ଏଡ଼େ ଏଡ଼େ LED TV ଆଉ ସବୁ ଲାଗିଛେ ଯେହେତୁ, ତ ବ୍ୟାନରକେ ଖାଲି ଆମେ ଦେଖେଇ ନେଲୁ ଛୁଆମାନଙ୍କୁ। ତାର୍ ପରେ ଆସିଗଲି ମୁଇଁ ଘରକେ, ଆର୍ ଆମର୍ ଦେଖ ଆନିଭର୍ସରୀର ଗିଫ୍ଟ ମତେ ଦିଆ ହଉଛେ, ଯେନ୍ଟା କି ଗୋଲାପ ଫୁଲ। ଆଉ ଆଜ୍ଞା ଏଇଟା ଦଉଛନ୍ ଗୋଲାପ ଫୁଲ, ତ ମୁଇଁ ଗାନା ଟିକେ ବି ଗାଇ ଦଉଛେ, ଲାଲ ଲାଲ ଗୋଲାପ ଫୁଲ ଦେଲେ ବୋଲିକରି ଆଜ୍ଞା। ଆଉ ଇଟା ହିଁ ମୋର୍ ଗିଫ୍ଟ ଏ, ଯେହେତୁ ମୁଇଁ ରାତିର୍ 8ଟା ଉପରେ ହେଇଥିଲା ନ। ଦେଖୁନ୍, ସାଙ୍ଗେ ସାଙ୍ଗେ ଆସଲି, ଫ୍ରେଶ୍ ହେଲି, ଆଉ ସାଙ୍ଗେ ସାଙ୍ଗେ ମତେ ଆଜ୍ଞା ଗିଫ୍ଟ ଦେଲେ। ଆମର୍ କିଛି ବି ଆନିଭର୍ସରୀ ମନା ନାହିଁ ଫ୍ରେଣ୍ଡସ୍ ମାନେ, ଏଇଟା ପେଣ୍ଡିଂ ରହେଲା। ଆଉ ଆଜ୍ଞା ବି କହିଛନ୍ ପେଣ୍ଡିଂ ରହେଲା, ଦିନେ ନିଶ୍ଚୟ ଯିମା ଯେନ୍ କି ହେଲା ବୋଲିକରି। ତ ମୁଇଁ ଖାଇ ପିଇକରି ଫେର୍ ଘରେ ଶୋଇଲି। ଆମର୍ ଆନିଭର୍ସରୀ ଭିଡ଼ିଓ ଆଉ ଦିନେ ଆବା। ତ ଟାଟା, ବାଏ ବାଏ, ଲଭ୍ you.